ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। Good evening friends. ବର୍ତ୍ତମାନ 3:30। ମୋର୍ ବ୍ଲଗ୍‌କେ ଦେଖୁନ୍। ମୁଇଁ ଆଜି ଗୁଟେ ବହୁତ ବଢ଼ିଆ ଜିନିଷ୍ଟେ ବନାମି। ଘରର୍ ଛୁଟିଆ ମୁଟିଆ କାମ୍ ସାରି ଦେସି ଆଉ ତାପରେ ବନାମି। ଦେଖୁନ୍, ଇନ ମୁଇଁ ଫୁଲ୍ ଗଛ୍ ଗୁଛା ଜଗେଇ, ମୁଇଁ ନାଇଁ, ବାବୁ ଜଗେଇ ଦେଇଛେ, ବିଭିନ୍ନ ଫୁଲ୍ ଅଛେ। ଇନୁ ନେଇକରି ମୁଇଁ ପୂଜା ପାଠଟା କରସି। ସକାଲର୍ ପୂଜା ପାଠ କାମ୍ ନାଇଁ ସରଲେ କିଛି କରି ନାଇଁ ହୁଏ। ଇନୁ ଫୁଲ୍ ତୁଲା ତୁଲି ଚାଲସି। ଦେଖୁନ୍, ଇଟା ଫୁଲ୍ କେତେଟେ ଫୁଟିଛେ। ନେଇ ଯାଏସି, ଦରକାର୍ ଅଧିକା ଫୁଟସି, ଅଧା ରଖିଦେଇଥିସି। ଅଧିକା ହେଲେ କାଁ କର୍ମା, ଗୁଟେ ଗୁଟେ ଯୁଡ଼େ ଯୁଡ଼େ ମଖାଲେ ତ ହଉଛେ। ଘରର୍ ଛୁଟିଆ ମୁଟିଆ କାମ୍ କରି ସାରଲେ ମୁଇଁ ତାପରେ ବଢ଼ିଆ ଜିନିଷ୍ଟେ ଦେଖାମି, ଯେନ୍ଟା କି ବର୍ଷ ସାରା ମୁଇଁ ଟାକି କରିଥିସି କର୍ମି ବୋଲିକରି। ଦେଖବେ ସେଟା, ଆପଣମାନେ ବି କରିଥିବେ ନିଶ୍ଚୟ। ଦେଖୁନ୍, ଇଟା ଫୁଲ୍ ଛାତ୍ ଉପରୁ ତୁଲା ହେଇଛେ। ଆଉ ତାପରେ ପୂଜା ପାଠଟା କରିଦେଲେ ହାଏ ଲାଗ୍ସି। ଅଲଗା କାମ୍ ମାନେ ଗାଧି କରିକି ନାଇଁ ଗାଧି କରିକି, ଖାଇ କରି ନାଇଁ ଖାଇ କରି ବି କଲେ ହେସି, କିନ୍ତୁ ପୂଜା ପାଠଟା ଟିକେ ସକାଲୁ ନାଇଁ କଲେ ଭଲ୍ ନାଇଁ ଲାଗେ। ଆଉ ମୁଇଁ ହିଁ କରସି, ମୁଇଁ ନାଇଁ କରିପାରିଲେ ଆଜ୍ଞା କରସନ୍, ବାବୁ କରସନ୍, ଯିଏ ହେଲେ କରସନ୍। ଦେଖୁନ୍, ଇଟା ପୂଜା ଆମର୍ କରାହେଇଛେ ସକାଲୁ। ଆପଣମାନେ ଆମର୍ ମହାପ୍ରଭୁକେ ଦେଖୁନ୍, ଇଟା ଆମର୍ ଉପରର୍ ଫୁଲ୍ ଜଗା ହେଇଛେ, ଜୁହାର ଟିକେ ବି କରିଦଉନ୍। ପୂଜା କାମଟା ସରିଗଲେ ମୁଇଁ ଆପଣମାନଙ୍କୁ ଦେଖାମି, ସେ ମୁଇଁ କାଣା କରମି ଯେ ଦେଖାମି। ଦେଖୁନ୍, ସକାଲର୍ ଗଧା ବୁଡ଼ା ଜଲଖିଆ ପତର୍ ସରିଗଲାନ। ଏଛେନ୍ ଇଟା ଆପଣମାନଙ୍କୁ ମୁଇଁ ନାଇଁ ଦେଖେଇ, ଆଉ ତାପରେ ମୁଇଁ କରମି। ସେଟା ଟିକେ 15 ଦିନ, 20 ଦିନ ଲେଞ୍ଜରିଆ କାମ୍। ଦେଖୁନ୍, ମୁଇଁ କାଣା ବନେଇଛେଁ। ଇଟା ହେଲା ଆଚାର୍, ଆମ୍ ଆଚାର୍। ଆମ୍ ଆଚାର୍ ମୁଇଁ ବନେଇଛେଁ। ଦେଖୁନ୍, କେନ୍ ହିସାବେ ମୁଇଁ ବନେଇଛେଁ, କେନ୍ତା କରି ବନେଇଛେଁ। ଦେଖୁନ୍, ବରଷକ ଗୁଟେ ଥର୍ ଆମ୍ ଭଲଟା ଫଲସି। କେବେ କେବେ ଫଲୁଥିବା ମୁଇଁ ନାଇଁ ଜାନେ, କିନ୍ତୁ ବହୁତ ବଢ଼ିଆ ଆମ୍ ଅନା ହେଇଛେ। ଆଜ୍ଞାକେ ମୁଇଁ କହିଥିଲି ଆନିଦିଅ ବୋଲିକରି, ଆନି ଦେଇଛନ୍ ବି ବହୁତ ଆମ୍। ଇଟା ଦେଖୁନ୍, କଲମି ଆମ୍ ବୋଲସନ୍ ଇଟାକେ, ଆଚାର୍ ବାଲା ଆମ୍। ବଢ଼ିଆ ଏନ୍ତା ମୁଟା ଆମ୍ ହେଲେ ଯାକି ହେସି, ନାଇଁ ହେଲେ ନାଇଁ ହୁଏ। ପତଲା ଆମ୍ ଭଲ୍ ନାଇଁ ହୁଏ, କିମ୍ବା ଇ ଷ୍ଟାଇଲ୍‌ର ଆମ୍ ହେଲେ ବି, ଇଥିରୁ ଯେନ୍ ହିସାବେ ହେଲେ ବି ହେସି। ଇଟାକେ ଚାଞ୍ଚି ଦେଲେ ବହୁତ ବଢ଼ିଆ ହେସି। କିଏ କିଏ ନାଇଁ ଚାଞ୍ଚି କରି ବି କରସନ୍, ନାଇଁ ଚାଞ୍ଚି କରି କଲେ ବି ହେସି, କିନ୍ତୁ ମୁଇଁ ସବୁବେଲେ ଚାଞ୍ଚି କରି କରସି। ଏବେ ଇଟା ଟାଙ୍କୁ ଫିର୍ ବି ଟାନ୍ ହେଇଗଲାନ, ଟିକେ କଅଁଲ୍ କଅଁଲ୍ ଥିଲା ବେଲେ ଯେନ୍ତା କାଟି ହେବା ହେନ୍ତା। ତାର୍ ମାନେ ନୁହେଁ ସେ କି ଟାଙ୍କୁ ନାଇଁ ଥାଇ କରି କର୍ମା, ଭଲ୍ ନାଇଁ ହୁଏ। ନାଇଁ ଥାଇ କରି କଲେ ମଜା ନାଇଁ ଆସେ। ଟାଙ୍କୁ ନାଇଁ ଲାଗିଥିଲେ, ପ୍ରତ୍ୟେକ ପିସ୍‌ରେ ଟାଙ୍କୁଟା ଲାଗିଥିବାର୍ କଥା, ଷ୍ଟ୍ରଙ୍ଗ ହେସି। ଆଉ ଇଟାକେ ଧୁଇ କରି କରବାର୍ ଅଛି। ନାଇଁ ଧୁଇ କରି କଲେ, କାଟି କରି ଧୁଇଲେ ଭଲ୍ ନାଇଁ ହୁଏ। ପହେଲା ଆମ୍‌କେ ଧୁଇ ଦେଇକରି, ତାପରେ କାଟି ଦେଇକରି, ନୁନ୍ ହଲ୍ଦି ଦେଇକରି 2 ଦିନ ରେଷ୍ଟ କରେଇଦେମା ଇଟାକେ ଆମେ। ମୁଇଁ ରେଷ୍ଟ କରେଇ ଦେଇଛେଁ 2 ଦିନ। ତାପରେ ମସଲା ଦେଖୁନ୍, ପାନ୍ ମୁହୁରି, ମେଥି, କଲା ଜିରା, ସୁର୍ସୋ, ଆଉ ଜିରା, ଆଉ ଇଟା ଜୁଆନି, କାଶ୍ମୀରୀ ମିର୍ଚା, ଏସବୁ ଇଚ୍ଛା ଅନୁସାରେ। ସୁର୍ସୋ ଆଉ ପାନ୍ ମୁହୁରିଟା ଟିକେ ଅଧିକା, ସୁର୍ସୋ 5 ଚାମୁଚ୍ ଆଉ ପାନ୍ ମୁହୁରିଟା 2 ଚାମୁଚ୍, ବାକି ସବୁ ଇଚ୍ଛା ଅନୁସାରେ ଦେଲେ ବି ଚଲବା। ଗୁଟେ ସ୍ମୁଥ୍ ପେଷ୍ଟ ତ ନାଇଁ, ପାଉଡରଟେ ବନା ହେବା। ତାପରେ ଦେଖୁନ୍, ଏଥି ୟୁଜ୍ କରବାର୍ ଲାଗି ମୁଇଁ ଫାର୍ଚୁନ୍ କମ୍ପାନୀର କଚ୍ଚି ଘନି ମଷ୍ଟର୍ଡ ଅଏଲ୍ 1 ଲିଟର ଅନେଇ କରିଛେଁ। ଦେଖୁନ୍, ଏ ସୁର୍ସୋ ତେଲ୍ ଯଦି ଆମେ ଆଚାର୍‌ରେ ଦେମା ବେଲେ ବହୁତ ବଢ଼ିଆ ହେସି ତାର୍ ବାସ୍ନା। ଏଟା 100 ଗ୍ରାମ ମୁଇଁ ଦେଇ ଦେଇଛେଁ, 100 ଗ୍ରାମ ଦେଇ ଦେଇଛେଁ। ତାପରେ ଗରମ ହେଇଗଲେ ତେଲ୍ କୁହୁଲି ଆସିଲେ ପଞ୍ଚ ଫୁଟନ୍ ଟିକେ ପକେଇ ଦେଇକରି ତାପରେ ଶୁଖା ମିର୍ଚା ପକେଇଦେଲେ, ଦେଖୁନ୍, ଶୁଖା ମିର୍ଚା ମୁଇଁ ପକେଇ ଦେଇଛେଁ। ତାପରେ ମିର୍ସିଙ୍ଗା ପତନ୍ ଟିକେ ଦେଲେ ଏସବୁ ବାସ୍ନା ହେସି, ବହୁତ ବଢ଼ିଆ ହେସି। ଆର୍ ତେଲ୍‌ଟା ଆଚାର୍‌ରେ ବହୁତ ଦିନ ତକ୍ ରଖବାର୍ ଲାଗି ସାହାଯ୍ୟ କରସି। ଆଉ ଏଟା କାଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ। ତାପରେ ମୁଇଁ ଏଟାକେ ଯେନ୍ 2-3 ଦିନ ରେଷ୍ଟ କରେଇ ଦେଇଥିଲି, ଏଟା ପୁରା ଭେଦି ଯାଇଛେ। ନୁନ୍ ହଲ୍ଦି ଆପଣଙ୍କର ଅନୁସାରେ। ତାପରେ ଏଟା ଦେଇଦେଲେ ଗୁଟେ ତାର୍ ଉପରେ ଲେୟାର୍ ଟାଇପ୍‌ର ହେଇଯାଏସି। ଆଘ ତେଲ୍ ଦେଇକରି ତାପରେ ପଛେ ଗୁଡ଼୍ ଦେମା। ମୁଇଁ ଗୁଡ଼୍ ୟୁଜ୍ କରିଛେଁ। ଏଟା 5 କେଜି ଆମ୍ କରାହେଇଛେ। 5 କେଜି ଆମ୍‌ର ଲାଗି 2 କେଜି ତାର୍ ମାନେ ଗୁଡ଼୍ କିମ୍ବା ଚିନି ଦେବେ, ନାଇଁ ହେଲେ ନାଇଁ ହୁଏ। ଗୁଡ଼୍ ଚିନି ନାଇଁ ଦେଲେ ନାଇଁ ରୁହେ। ଏଟା ବହୁତ ଭଲ୍ ପାଏସନ୍ ଆମର୍ ଘରେ ସମସ୍ତେ ଖାଏବାର୍ ଲାଗି। ଆଜ୍ଞା ବି ବହୁତ ପସନ୍ଦ କରସନ୍, ମୋର୍ ବୋହୂ ଅନୁପ୍ତା ବି ବହୁତ ପସନ୍ଦ କରସି, ମୋର୍ ଝିଅ ବି, ସମସ୍ତେ ଖାଏସନ୍। ସମସ୍ତେ ଏଟା ଭାଗ୍ ଭୁଗା କରି କରି। ଆହୁରି ଅଛେ, ମୁଇଁ ଆପଣମାନଙ୍କୁ ଏଟା କମ୍ ଦେଖେଇଛେଁ, କମ୍ ଦେଖେଇଛେଁ ନା। ଦେଖୁନ୍, ପାଉଡର୍‌କେ ଥରେକେ ନାଇଁ ଦେଇଦେବେ, ମଝିରେ ମଝିରେ ଟିକେ ଟିକେ କରି କରି ଦୁଇ ତିନି ଥର କରି ଦେଲେ ସବୁଆଡ଼େ ଲାଗ୍‌ବା। ଥରେକେ ଦେଇଦେଲେ ଗୁଟେ ଜାଗାରେ ଗଦେଇ ହେଇଯିବା। ତାପରେ ଗୁଡ଼ ମୁଇଁ ଦେଇଛେଁ, ଦେଖୁନ୍, ପାନିଆ ଗୁଡ଼। ଆଉ ସେ ଆଜିକାଲି ଯେନ୍ ମିଲୁଛେ ଭେଲି ଗୁଡ଼ ବୋଲସନ୍, ତାର୍ ମାନେ ଶୁଖାଟା, ସେଟା ବି ଦେଲେ କିଛି କଥା ନାଇଁ। ସେଟା ପାଏନ୍‌ରେ ଦେଇକରି ଗରମ କରି କରି ସେଟାକେ ପାନିଆ କରବାର୍ ପଡ଼ବା। କିନ୍ତୁ ଆମର୍ ଇନ ମିଲୁଥିସି, ଘର୍ ଆଘେ ଗୁର୍ ଗୁର୍ ବୋଲୁଥିସି, ମୁଇଁ ରଖିଦେସି। ମୁଇଁ 3 କେଜି ରଖିଥିଲି ଯେ ଏଟା 2 କେଜିରୁ ଟିକେ ଅଧିକା ହେବା ଦେଇଛେଁ। ଦେଖୁନ୍, ବହୁତ ବଢ଼ିଆ ଲାଗିଛେ ଆଚାରଟା। କମ୍ପ୍ଲିଟ୍ ହେଲା ବୋଲି ତ ମୁଇଁ ଆପଣମାନଙ୍କର ପାସ୍‌କେ ଭିଡ଼ିଓଟା ଛାଡ଼ିଛେଁ। ଆଉ ଦେଖୁନ୍, ଏଟା କେତେ ବଢ଼ିଆ ହେଇଛେ। ଏଟା ରହିଗଲେ ପଛେ ପୁରା ପାନିଆ ହେଇଯାଏସି। ପାନିଆ ହେଇଯାଏସି, ଯେତ୍କି ବି ଏଛେନ୍ ମୁଟା ଅଛେ ପାନିଆ ହେଇ, ତାପରେ ଖରାରେ ଶୁଖି ଶୁଖି, ଇଟା ଖରା ସିଝା ଆମ୍ବ ବୋଲିକରି କହେସନ୍। କିନ୍ତୁ ନିଆଁରେ ବି ଗୁଟେ ଦିନେ ବି ହେସି, କିନ୍ତୁ ମୁଇଁ ଖରାରେ କର୍ବାର୍ ଲାଗି ପସନ୍ଦ କର୍ସି। ଇଟା ବହୁତ ବଢ଼ିଆ ହେଇଛେ। ତାପରେ ତାର୍ ଉପରେ ଗୁଟେ ପତଲା କପଡ଼ାଟେ ଢାପି ଦେଲେ, ତାପରେ ଶୁଖେଇ ଦେଲେ ଠିକ୍ ହେବା, ଧୂଲି ବାଲି କି କୌଣସି ଅପରିଷ୍କାରଟା ନାଇଁ ପଡ଼େ। ଦେଖୁନ୍ କେତେ ବଢ଼ିଆ ହେଇଛେ, ଗୁଟେ ପିସ୍ ଖାଇଦେଲେ ଖୁସି। ଜର୍ ଜୁରା ହେଲେ ବି ଖାଇଲେ ବି ବହୁତ ବଢ଼ିଆ ଲାଗ୍ସି, ଭାତେ ଖାଇବାଲେ ବି ବହୁତ ବଢ଼ିଆ ଲାଗ୍ସି। ସେତେ ବେଶୀ ବି ମିଠା ନାଇଁ, କମ୍ ମିଠା ଅଛେ, କିନ୍ତୁ ଇଟା ବର୍ଷ ସାରା ରହିଯାଏସି। ବହୁତ ବଢ଼ିଆ, ସମସ୍ତଙ୍କୁ ଜାରେ ଜାରେ ଦେସି, ମୁଇଁ ବି ଜାରେ ରଖ୍ସି। ଘରକେ ଯେ ଆସ୍ଲେ ବି ଖାନା ପିନା କରସନ୍, ସେଥିର୍ଲାଗି ରଖିଦେଇଥିସି। ଝିଅ ବୋହୂ ସମସ୍ତଙ୍କୁ ଦେସି, ଯେ ଚାହେଁଲେ ବି, ନନ୍ଦ ଡେଢ଼ଶାଶ୍ ବି ସମସ୍ତେ ନେସନ୍, ଯେ ଚାହେଁଲେ ସମସ୍ତଙ୍କୁ ଦେସି। ଇ ଅନୁସାରେ ମୁଇଁ ଆଚାରଟା କରିଛେଁ। ମୋର୍ ଭିଡ଼ିଓ ଏତ୍କିରେ ରହେଲା, ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେମା। କମେଣ୍ଟରେ ଆପଣଙ୍କୁ କହେବେ କେନ୍ତା ଲାଗ୍ଲା ଯେ।